ସୁନିତା, ଭଲ ଅଛ? ଟିକେ ହାଏ ଟିକେ କରିଦିଅ, ଭ୍ଲଗ୍ ଗୋଟେ ବନଉଛି। ଆରେ, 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 ଆରେ। ଭଲ ଅଛ? ଭାଇ, ତମକେ ବହୁତ ଦିନ ଦେଖିବି ବୋଲୁଥିଲି। ବହୁତ ଦିନ ଦେଖୁଥିଲେ ଭାଇ, ଆଜକେ ଦେଖି ପାରଲି। ବହୁତ ଭଲ ଲାଗଲା। ଭାଇ। ଡର ଲାଗୁଛେ କାଁ? ଡର ଡର ଲାଗୁଛେ କାଁ? ଡର ଡର ଲାଗୁଛେ କାଁ? ଡର ଡର ଲାଗୁଛେ କାଁ? ତ hey guys, most welcome to my new vlog. ଜୟ ମା ମାଣିକେଶ୍ୱରୀ, ଜୟ ମା ସମଲେଇ। ତ ଆଜି ଆମେ ଯାଉଛୁ ହରିଶଙ୍କର, ମାମୁଁ ଗାଁରେ ମୁଇଁ। ତ ଆଜି ବାହାରଲୁ, ଆପଣମାନକେ ଅପଡେଟ୍ ଦେମୁ ଆଗାଡ଼େ ଯାଇକିନା। ତ ଏବେ ତ ଆମେ ଏଣ୍ଟ୍ରି କଲୁ ବୋଲନ୍। ଆଗାଡ଼େ ଆପଣ କାଣା ଅଛେ ସବକେ ଦେଖାବି ହେଲା। ତ ବହୁତ ଭଲ ଲାଗୁଛେ। ତ ଫାଇନାଲି ଗାଇସ୍, ଆମେ ପହଞ୍ଚି ଗଲୁ ହରିଶଙ୍କର। ଆପଣମାନେ ତ ଦେଖିପାରୁଥିବ, ଏତେ ଭିଡ଼ ଅଛି, ଏତେ ଭିଡ଼ରେ ଲାଇନ୍ ଲାଗିଛନ୍। ତ ବହୁତ ଖୁସି ଲାଗୁଛେ ହରିଶଙ୍କରକେ ଆସିକରି। ତ ମାମୁଁ ମାଇଁ ଆଇଛେ, ଆର୍ ଦୁଇଟା ମାମୁଁ ତ ନାଇଁ ଆସିନେ, କଦରେଇ ଦେଲେ। ତ ବହୁତ ଭଲ୍ ଲାଗୁଛେ ଆସିକିନା। ଇଟା 100 ଟଙ୍କା। ଇଟା 100 ଟଙ୍କା, ଇଟା 25। ଦୁଇଟା ନଡ଼ିଆ ଅଛି କି? ଏନେ କାଣା କାଣା ଅଛି? ମୁଇଁ ଇଟା ନେବି। ତ ଗାଇସ୍, ଫାଇନାଲି ଆମେ ତ ଏବେ ଲାଇନ୍ ଲାଗିଛୁ। ଆପଣମାନେ ତ ଦେଖିପାରୁଥିବେ, ଏତେ ଲମ୍ବା ଲାଇନ୍ ଲାଗିଛୁ। ଭଗବାନକେ ଦର୍ଶନ କରବାର୍ ଲାଗି ଏତେ ଲମ୍ବା ଲାଇନ୍ ଲାଗବାର୍ ପଡୁଛେ, ଦେଖି ତ ପାରୁଥିବ। ତ ଭଗବାନକେ ଦେଖବାର୍ ଲାଗି ତ ଯେତେ ଲମ୍ବା ଲାଇନ୍ ଲାଗଲେ ବି ଚଲବା, କାଏଁ କି ଭଗବାନକେ ଦେଖବାର୍ ପଡବା, ଆମେ ଦର୍ଶନ କରବାର୍ ଅଛେ ଆମନ୍କେ। ତ ଏନ୍ତା କିଛି ଲାଇନ୍ ଲାଗିଛନ୍ ସବୁ ଲୋକ୍। ତ ଇନ ଆସିକରି ବହୁତ ଭଲ୍ ଲାଗୁଛେ। ଆପଣମାନେ ତ ଦେଖୁଛନ୍ ବେଲେ ଲାଇକ୍ ଆର୍ ସବସ୍କ୍ରାଇବ୍ କରିକରି ଯହନ୍। ଇ ମହାଶିବରାତ୍ରି ଆପଣମାନେ କେନ୍ କେନ୍ ମନ୍ଦିର ଗଲେ, କମେଣ୍ଟରେ ଟିକେ ଜଣାହ। ଆମେ ତ ଗଲୁ ହରିଶଙ୍କର ଆସିଛୁଁ। ଆପଣମାନେ ତ ଦେଖିପାରୁଥିବେ, ଏତେ ଲମ୍ବା ଲାଇନ୍ ଲାଗିଛୁଁ। ତ ଫାଇନାଲି ଗାଇସ୍, ମୁଇଁ ପହଞ୍ଚି ଗଲି ହରିଶଙ୍କର। ଆପଣମାନେ ତ ଦେଖିପାରୁଥିବେ, ଏନ୍ତା ଭିଡ଼ ଅଛି, ଲାଇନ୍ ଲାଗିଛନ୍। ତ ମୋର୍ ଦର୍ଶନ ଦୁର୍ଶନ ହେଇ ସାରଲା, ଏବେ ମୁଇଁ ଅଲଗା ଲୋକେସନରେ ଯିବି, ଆପଣମାନକେ ଦେଖାବି। ଏନେ ଆମର୍ କୃଷ୍ଣ ଭଗବାନ ଅଛନ୍, ସିଆଡ଼େ ଏନ୍ତା କିଛି ଅଛେ। ତ ଗାଇସ୍, ଫାଇନାଲି ଆମର୍ ଦର୍ଶନ ଦୁର୍ଶନ ସରିକିନା ଏବେ ଦେଖ, ନଡ଼ିଆ ନୁଡ଼ି ଫଟେ ଫୁଟେ ସାରଲୁ ନା। ତ ଏବେ ଆମେ ଇନ ଅଛୁ ହେଲା, ଦେଖିପାରୁଥିବ ସିଆଡ଼େ ମାମୁଁ ଭିଡ଼ିଓ ଫିଡ଼ିଓ ବନଉଛନ୍। ତ ଲାଇନ୍ ଯେନ୍ ପ୍ରକାର ପବ୍ଲିକ୍, ଯେନ୍ ପ୍ରକାର ଲାଇନ୍ ଅଛନ୍ ଯେ ବୟା ହେଇଯିବ। ନ୍ୟୁଜ୍ ବାଲେ ମାନେ ବି ଆଇଛନ୍, ଦେଖିପାରୁଥିବ। ତାହେଲେ ମନ୍ କେ ପାରସନ୍। ତ ଏନ୍ତା କିଛି ଅଛେ ଦେଖବାର୍ ମାହୋଲ। ପୁରା ଏକ ନମ୍ବର ଲାଗୁଛେ ହରିଶଙ୍କର ଆସିକରି, ବହୁତ ଭଲ୍ ଲାଗଲା। ଆପଣମାନେ ବି ଆସନ୍ ହରିଶଙ୍କରକେ। ଏନ୍ତା କିଛି ଦେଖବାକେ ମିଲୁଛେ ବର୍ତ୍ତମାନ। ଏନ୍ତା କିଛି ଅଛି ହେଲା। ଇନ ହଉଛେ ହରି ଏବଂ ଶଙ୍କରର ଦର୍ଶନ ମିଲସି, ହେଥିର୍ ଲାଗି ଇନ କୁହାଯାଏସି ହରିଶଙ୍କର। ନି ସରଲେ ନା ବୋଲ। ଭଲ ଅଛ? ଇଆଡ଼େ ଟିକେ ହାଏ ଟିକେ କରିଦିଅ। ଭ୍ଲଗ୍ ଗୋଟେ ବନଉଛୁ। କେନ୍ତା ଅଛ? ଭଲ ଅଛ? ଭଲ ଅଛେ। ଭାଇ, ତମକେ ବହୁତ ଦିନ ଦେଖିବି ବୋଲୁଥିଲି। ବହୁତ ଦିନ ଦେଖୁଥିଲେ ଭାଇ, ଆଜ୍ ଦେଖି ପାରଲି। ବହୁତ ଭଲ ଲାଗଲା। ଭାଇ, ଭଲ ଲାଗଲା ତ। ଠିକ୍ ଅଛେ, ମିଲମା। ସକାଳୁ ଗଲେ ପୁରା ଖେଲି ବୁଲି ପୁରା। ତ ସମ୍ବଲପୁରୀ କମେଡି କିଙ୍ଗ ନୀଲୁ ଦାଦାର ମିଟଅପ୍ ହେଇଗଲା, ବହୁତ ଖୁସ୍ ଲାଗୁଛେ ହରିଶଙ୍କରକେ ଆସିକିନା। ମୁଇଁ ବି ବହୁତ ଦିନରୁ ଚାହୁଁଥିଲି ନୀଲୁ ଦାଦା ସାଙ୍ଗେ ମିଟଅପ୍ କରବି ବୋଲିକରି, ବହୁତ ଭଲ ଲାଗଲା ଭାଇମାନେ। ତ ହରିଶଙ୍କରକେ ଆସିକରି ବହୁତ ଭଲ ଲାଗଲା, ବହୁତ ସାରା ପ୍ୟାର ମିଲଲା, ବହୁତ ସୁକୁନ ମିଲଲା ଆମର ହରିଶଙ୍କରକେ ଆସିକରି। ତ ହେନ୍ତା ଇ ସବୁ ଲୋକ ଆସବାର କଥା। ତ ଇ ଭ୍ଲଗ୍‌କେ ଆମେ ଏତ୍କି ନେ ଏଣ୍ଡ କରମା, ବହୁତ ଭଲ ଲାଗଲା। Bye guys.